ଏଇଟା ଆସିଛନ୍ ଓଡ଼ିଆ ନେବାର୍ ଲାଗି। ଭଲ୍ କରି। ଇଆଡ଼େ ହେଇଛେ ସ୍ପେସିଆଲ ଖିରି। ପ୍ରାପ୍ତି କି ନା ନି, ନାହେଲେ ଏଇଟା ଆଉ ଉପରକେ ଉଠି ଯାଇତା ଫିର୍। ଆଉ ରୁଟି କେନ୍ତା ଫୁଲିଛେ ଦେଖୁନ୍। Hello guys, good morning, welcome to my new vlog. ଜୟ ମା ସମଲେଇ, ଜୟ ଶ୍ରୀ ରାମ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ହିଁ ଥିବେ। ଆଉ ଆପଣମାନେ ଯେନ୍ତା ଜାନିଛନ୍, ମୋର୍ ୟୁରିକ୍ ଏସିଡ୍ ତ ବହୁତ ବଢ଼ି ଯାଇଥିଲା, ବାକି ଏବେ ଟିକେ କଣ୍ଟ୍ରୋଲ ନ ଅଛେ। ଆଉ ମୁଇଁ ତ ଜିମ୍ ରେଗୁଲାର ଯାଉଥିଲି, ବଟ୍ ୟୁରିକ୍ ଏସିଡ୍ ଲାଗି ମୁଇଁ ଜିମ୍ ଯିବାର ବନ୍ଦ କରି ଦେଇଥିଲି, ଡକ୍ଟର ମନା କରିଥିଲେ। ତ ପାଖାପାଖି 3 ମାସ ହେଇଗଲାନ ମୋର୍ ଜିମ୍ ବନ୍ଦ କରବାର, ବାକି ମୁଇଁ ଆଜି ଫେର୍ ଜିମ୍ ଷ୍ଟାର୍ଟ କରମି ବୋଲି ବାହାରିଛେଁ। ଆଉ ଏଟା ମୋର୍ ଜିମ୍ ର ବେଗ୍ ରେଡି ହେଇଗଲାନ। ଆଉ ପ୍ରାପ୍ତି ନ ଏଟା ଶୁଇଛେ, ଆଉ ଟାଇମ୍ ହେଇଛେ ସକାଲର 6:30। ତ ମୁଇଁ ଏବେ ଯିମି ଜିମ୍, ଜିମ୍ ନ ଆସଲା ପରେ ଫେର୍ ପ୍ରାପ୍ତି କେ ତାର୍ ସ୍କୁଲ କେ ଛାଡ଼ି ଯିମି। ତ ଡେରି ନା କରି କରି ଚାଲୁନ୍, ଆଜିର୍ ଏ ବ୍ଲଗ ଟା ଆମେ ଇନ ଷ୍ଟାର୍ଟ କରମା। ତ ଆପଣମାନେ ଏ ବ୍ଲଗ ରେ ବନେଇ ରହିଥାଉନ୍। ଏବେ ମୁଇଁ ଜିମ୍ କେ ପହଞ୍ଚି ଗଲିନ, ଯେନ୍ତା ଆପଣମାନେ ଦେଖି ପାରୁଥିବେ। ଆଉ ଆଜି ତ ମୁଇଁ ବେଶୀ ଏକ୍ସରସାଇଜ ନା କରେ, ଏତ୍କି ଦିନ ଯେହେତୁ ବନ୍ଦ ଥିଲା, ଟିକେ ଟିକେ କରମି ଆଉ ଫେର୍ ଘରକେ ପଲାମି। ଆଉ ମୋର୍ ୱାର୍କଆଉଟ ତ ସଲାନ, ଆଉ ବେଶୀ ଆଜି କିଛି ନାଇଁ କରି ମୁଇଁ, ଏନ୍ତା 35-40 ମିନିଟ୍ ଖଣ୍ଡେ କଲି। ଆଉ ଏବେ ମୁଇଁ ଯାଉଛେଁ ଘରକେ, ଆଉ ପ୍ରାପ୍ତି କେ ଫେର୍ ସ୍କୁଲ ଛାଡ଼ି ଯିବାର ଅଛେ, ତାର୍ ଟାଇମ୍ ବି ହେଇଗଲାନ। ତ ଚାଲୁନ୍ ଯିମା ଫେର୍ ଆମେ ଘରକେ। ଆଉ ଏଇଟା ତ ମୁଇଁ ପଲେଇ ଆସିଲିନ ଘରକେ, ବାକି ପ୍ରାପ୍ତି ରେଡି ନାଇଁ ହେବାର୍ ଦେନ୍, ତାର୍ ସେ ଚୁଟି ବନଉଛେ। A few moments later. ଆଉ ଏଇଟା ଯେନ୍ତା ଦେଖିପାରୁଥିବେ ଆପଣମାନେ, ଆଜି ବ୍ରେକଫାଷ୍ଟରେ ହେଇଛେ ପୁରୀ ଆଉ ଆଲୁ ତରକାରୀ। ତ ମୁଇଁ ଟିକେ ଏଇଟା ବ୍ରେକଫାଷ୍ଟ କରସିଁ, ଫେର୍ ମୁଇଁ ଯିମି ବଜାର। ଏବେ ମୁଇଁ ଆସିଛେଁ ପନିପରିବା ମାର୍କେଟ କେ, ଘରର୍ ଲାଗି ଟିକେ ପନିପରିବା ନେବାର୍ ଲାଗି। ଆଉ ବରପାଲିରେ ତ ବହୁତ ରେଟ୍ ଅଛେ, ଆପଣମାନଙ୍କର ଆଡ଼େ ପନିପରିବା କେନ୍ତା ଅଛେ କମେଣ୍ଟରେ ବତାବେ। ପ୍ରାପ୍ତି ଏବେ ଆସଲାନ ସ୍କୁଲ ନ, ଆଉ ସେ ଦେଖୁଛେ ଏବେ ଟିକେ ଟିଭି। ଆଉ ମୁଇଁ ଯେନ୍ ବଜାର ସାମାନ ସବୁ ଆନିଥିଲି, ମୋର୍ ମା ଏଇଟା ସବୁ ଜରି ନ ଏନ୍ତା ଅଲଗା ଅଲଗା କରି କରି ସବୁ ଏଇଟା ଭରି ଭରା ଏଇଟା ଦଉଛେ। ଆଉ ସୁମି ଇଆଡ଼େ ଆଲୁ କାଟୁଛେ। କାଣା ହେବା ସୁମି ଆଜି? ଆଲୁ ଭଜା? ନାଇଁ, ଆଲୁ ଝୁଲେର୍ ଭଜା। ତ ଆଲୁ ଝୁଲେର୍ ଭଜାର ଲାଗି ଏଇଟା ସୁମିର ପ୍ରିପାରେସନ୍ ଚାଲିଛେ। ଏଇଟା ଆସିଛନ୍ ମୁଡ଼ିଆ ନେବାର୍ ଲାଗି। ଭଲ୍ କରି ମୁଡ଼ିଆ। ମୁଡ଼ିଆ ମାର୍ ମାମା। ଠିକ୍ ଅଛି। ଏଇଟା ଯେନ୍ତା ଦେଖି ପାରୁଥିବେ, ମୋର୍ ଲଞ୍ଚ ରେଡି ହେଇଗଲାନ। ଆଉ ଆଜି ହେଇଛେ ଅରୁଆ ଭାତ, ଆଲୁ ଭର୍ତ୍ତା, ଆଲୁ ଝୁଲେର୍ ଭଜା, ରାହାଡ଼ି ଦାଏଲ୍ ଆଉ ଏଇଟା ଖଟା। ଆଉ ଇଆଡ଼େ ହେଇଛେ ସ୍ପେସିଆଲ ଖିରି। ତ ଏତ୍କି ଆଜି ସ୍ପେସିଆଲ କାଣା କରି ହେଇଛେ, ଆଜି ଆମକୁ ସୁମି କହେବା ଫେର୍। ଆଜି ସଂକ୍ରାନ୍ତି ଏ ତ ଆମେ ପିଆଜ ରସୁଣ ନାଇଁ ଖାଉଁ ସଂକ୍ରାନ୍ତି ଦିନ। ଆଉ ଅଡ଼ିହା ଦେସୁଁ, ଅରୁଆ ଭାତ ଖାଏସୁଁ, ବିନା ପିଆଜ ରସୁଣରେ ଆଜି ଦିନଟା ଯାଏସି। ବେଲେ ହେଥିର୍ ଲାଗି ଏଇଟା ହେଇଛେ। ଆଉ ଆଜକା ତ ବହୁତ ଲେଟ୍ ହେଇଗଲାନ, ସେ ବାବା ଯେନ୍ ଆଏସନ୍ ଦାଦା ଅଡ଼ିହା ନେବାର୍ ଲାଗି, ଆଜି ବହୁତ ଲେଟ୍ ଥି ଆଇଲେ। ବେଲେ ଆମେ ଟିଫିନ୍ ବି ଜଲ୍ଦି କରିଦେଇଥିଲୁ ଆଉ ଟାକିଥିଲୁ ତାହାକୁ, ଲଞ୍ଚଟା ଆମେ ପଛେ କରସୁଁ, ଦାଦା ଅଡ଼ିହା ନେଇକିରି ଗଲେ। ବେଲେ ଇହାଦେ ଖାଏମା ଆମେ। ତ ଏଇଟା ମାନେ ସଂକ୍ରାନ୍ତି ଆଜି ଏ, ଏଥିର୍ ଲାଗି ସବୁ ଜିନିଷ୍ ବନା ହେଇଛେ। ଆମେ କେବେ ପିଆଜ ଲେସୁନ୍ ଏନ୍ତା ସେଟା କିଛି ନା ଖାଉଁ। ବାହାରର୍ ଖାନା ବି ଆମେ ଆଜି ବିଲକୁଲ ବି ନା ଖାଉଁ। ଆଉ ଅଡ଼ିହା ନେଇକରି ତ ଗଲେନ, ଅଡ଼ିହା ନେବାର୍ ଜାଗା ଆମେ ଟାକି ଦେସୁଁ, ନେଇକରି ଗଲେନ, ଏବେ ଆମେ ଖାଏମା ଲଞ୍ଚ। ତ ଏବେ ଆମେ ବାହାରି ଗଲୁନ ରିଲାଏନ୍ସ ସ୍ମାର୍ଟ ପଏଣ୍ଟ, ଟିକେ ଘରର୍ ସାମାନ ମାନେ ଆମକୁ ଆନବାର୍ ଅଛେ ଏବେ। ଆଉ କେତେଟା ଜିନିଷ୍ ଏ କି ବାହାରେ ମାର୍କେଟରେ ନାଇଁ ମିଲେ, ସେନୁ ହିଁ ମିଲସି ଭଲଟା, ଯେନ୍ତା କର୍ନ ଫର୍ନ ହେନ୍ତା ଜିନିଷ୍ ମାନେ। ବେଲେ ଆମେ ଇହାଦେ ବାହାରିଛୁଁ, ଚାଲୁଁ ଦେଖମା କାଣା କାଣା ଆନମା ଯେ, କାଣା କାଣା ମିଲୁଛେ ନାଇଁ ମିଲୁଛେ। ସୁମି ଏଇଟା ଏବେ ସର୍ଫ ଘିନୁଛେ। ଏତେ ସାମାନ ଏଇଟା ଘିନି ସାରିଲାନ, ଆର୍ ଟ୍ରଲି ଧରିକରି ଫେର୍ ଆଗକେ ବଢ଼ଲାନ, ଆଉ କାଣା ନେବା କି ଜାନିଛି। ଆଉ ଏଇଟା ଟ୍ରଲି ପୁରା ଫୁଲ୍, ଏନ୍ତା ଦେଖି ପାରୁଥିବେ। ଏତ୍କି ସାମାନ ଘିନଲା ପରେ ବି ଫେର୍ କାଣା ଧରିକରି ଏଇଟା ଆଉଛେ, ଚକୋଲେଟ୍। ପ୍ରାପ୍ତି ଘିନା ନି, ନାହେଲେ ଏଇଟା ଆଉ ଉପରକେ ଉଠି ଯାଇତା ଫେର୍। ଆଉ ଏବେ ସୁମି ଏଇଟା ରୁଟି ବନଉଛେ, ଆଉ ରୁଟି କେନ୍ତା ଫୁଲିଛେ ଦେଖୁନ୍। ଆଉ ଇଆଡ଼େ ତାର ସାଙ୍ଗେ ଅଛେ ଆଜି ଆଲୁ ତରକାରୀ। ଆଉ ରୁଟି ଆଲୁ ତରକାରୀ ଏବେ ଆମର୍ ଡିନର ହେବା। ଆମର ଏଇ ବ୍ଲଗଟା ଆଜି ଆମେ ଇନ ଏଣ୍ଡ କର୍ମା। ତ ଆପଣମାନଙ୍କୁ ଯଦି ଆମର ଏଇ ବ୍ଲଗଟା ଭଲ୍ ଲାଗିଥିବା ତ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନା ଭୁଲବେ। ଆପଣମାନେ ଭଲସେ ଥିବେ, ଫିର୍ ଭେଟମା ନେକ୍ସଟ ବ୍ଲଗରେ। ଜୟ ମା ସମଲେଇ, ଜୟ ଶ୍ରୀ ରାମ।